ମା, କିଏ ଆଗୋ? ଢୁସମି ହେଲାନ ଯେ ଇନ ଦେଖ ତ, ଇଟା କିଏ ଆଗୋ? ଏ ବା, ମୁଇଁ ଦଲଦଲି ପରାର ଭୁସ୍କି ହେଁ। ତୁମେ କିଏ ଯେ? ମୁଇଁ ସେ ଠେଲା ବାଲାର ଚୁସ୍କି ହେ। ଏ ପାଖ, କାହିଁ ଆଇଥିଲ ଇଆଡ଼କେ? କାହିଁ ଆଇଥିଲ ବୋଲେ, ମୁଇଁ ଇଟା ଟିକେ ଛୁଚି ଯାଇଥିଲି, ତମେ କାହିଁ ଆଇଥିଲ କି? ମୁଇଁ ହଗି ଯାଇଥିଲି। ହଁ, ବୋଇଲେ ଶୁନ ତ। ହଁ। ଯ ତମେ ହଗବ ଯ। ଆଉ ତମେ ଛୁଚବ ଯ। ହଁ, ଠିକ୍ ଅଛି। କି ବୋଲେ? ଆଚ୍ଛା, ମୁଇଁ ଯାଉଛେ। ଆଚ୍ଛା, ତମର ରାସ୍ତା ଇଟା, ଆମର ରାସ୍ତା ହେଟା, ହଉ, ଇଆଡ଼େ। ଚାଲ, ଚାଲ, ଆସ। କାହିଁ ଆଇଥିଲୁ ସେ ତୁଇ? ଛୁଚି, ଛୁଚ, ଛୁଚ, ଛୁଚ। ଆଉ ତୁଇ କାହିଁ ଆଇଥିଲୁ? ଏ, ଦେଖୁଛୁ ତ, ମୁଇଁ ବି ଛୁଚୁଛେଁ। ଆରେ, ଆରେ, ତୁଇ କାଁ କରୁଛୁ ଇନ? ତୁଇ କାଁ କରୁଛୁ ଇନ ବା? ହାଁ? ଅବେ, ଏ, ଜ୍ଞାନୀ। ତୁଇ କାଁ କରୁଛୁ ଇନ? ବଢ଼ା ଜ୍ଞାନ ବାଣ୍ଟୁଥିଲୁ। ଅବେ, ଏ, କାଁ ବୋଲୁଥିଲୁ ମତେ? ତାଲ ଗଛକେ ଭେଟ୍ ପଡ଼ି ଆମା ବୋଲିକରି କହିଲୁ, ଆର୍ ତୁଇ ଇନ କାଁ କରୁଛୁ ବେ ଏଇଟା ଇନକର ସାଙ୍ଗେ? ଅବେ, ମାକଡ଼ାନ ମୁହିଁ, ତୁଇ ବି ତ କହିଥିଲୁ ତାଲ ଗଛ ନ ଭେଟ୍ ପଡ଼ମା ଯେ, ତାଲ ଗଛ ନ ଭେଟ୍ ପଡୁଛୁ ଯେ। ଇ ତୋତେ ତାଲ ଗଛକେ ଡାକିଥିଲା? ହଁ, ତାଲ ଗଛକେ ଡାକିଛେ। ଆଉ ଶୁନ ତ, ଇ ତୋତେ ଡାକିଥିଲା? ହଁ, ଡାକିଥିଲା। ଆରେ ମୋର କଟିଆ, ତୁଇ ଡାକିଥିଲୁ? ହଁ, ମୁଇଁ ଡାକିଥିଲି। ର ତ ର। ତୁଇ ଇନ କାଁ କରୁଛୁ ବୋ? ମତେ କାଣା ପଚରୁଛୁ? ତୋର କନିଆକେ ପଚରା ପହେଲା। ଆବେ ଜ୍ଞାନୀ, ବଢ଼ା ଜ୍ଞାନ ବାଣ୍ଟୁଥିଲୁ ଯେ, ହାଁ? ତୁଇ ଇନ କାଁ ରସଲୀଲା କରୁଛୁ? ରାସଲୀଲା କଥା ଛାଡ଼ ବୋ, ତୋର କନିଆକେ ପଚରା ପହେଲା। ଅବେ, କାଁ କରୁଛୁ ବୋ ତୁଇ ତାର ସାଙ୍ଗେ? କାଣା ଚାଲିଛେ ତାର ସାଙ୍ଗେ କହ। ଓହୋ, ମତେ ପଚରୁଛୁ? ହଁ। ମୁଇଁ କାଁ କରୁଛେଁ? ହଁ। ମୁଇଁ ଆଉ ତନୁ ନାଇଁ ରହେଁ, ବୁଝଲୁ ତ? ଭୁଲି ଯା, ଆଉ ଆଶା ନାଇଁ କରବୁ। ମୁଇଁ ହେତାର ସାଙ୍ଗେ ବି ନାଇଁ ରହେଁ କି ତୋର ସାଙ୍ଗେ ବି ନାଇଁ ରହେଁ। ମୁଇଁ ଇତାର ସାଙ୍ଗେ ରହେଁ। ଏ, ତୁଇ ଇତାର ସାଙ୍ଗେ ଯା କି ହେତାର ସାଙ୍ଗେ ଯା କି ଯାହାର ସାଙ୍ଗେ ବି ଯା, ମୋର କିଛି ନାଇଁ ଯା। ଏ ରେ ଡାର୍ଲିଂ, ଆମର ରାସ୍ତା କ୍ଲିୟର, ଆମେ ଦୁଇଟା ତାପରେ ଏସ୍ କର୍ମା, ନାଇଁ କେଁ? ଇଟା ତୋର ମାଏଝି ଭାବଲୁ? ଇଟା ତୋର ମାଏଝି ଭାବଲୁ? ଇଟା ମୋର୍ ମାଏଝି ଏ, ଧାକ୍ ସେ କହେମି, ଇଟା ମୋର୍ ମାଏଝି ଏ। ଇଟା ଭାବଲୁ ଯେ ତୋର ସାଙ୍ଗେ ପଲେଇ ଯିବା। ହେଁ? ପଚରା, ଏଇ ତୁଇ ଯିବୁ? ମୁଇଁ ଯିମି ତ। ଦେଖଲୁ, କେନ୍ତା ହେଲା? ମୁଇଁ ତୋର ସାଙ୍ଗେ ବି ନାଇଁ ଯାଏ, ମୁଇଁ ତାକର ସାଙ୍ଗେ ଯିମି। ବାପରେ, ବେଟା ଚୁଠେତି ଦୁଇ ଦୁଇଟାକେ ଫସେଇ ଦେଲା। ବେଟା କାଁ ମନ୍ତ୍ର ମାରଲା ରେ ବୁଆ, ଇ ଦୁଇ ଦୁଇଟା ସେଟିଂ ଫେର୍ ପାରେ ନ। ଆରେ ତୁଇ କେନ୍ କଥାଟେ କହିଦେଲେ, ଇ ଦୁଇ ମାଏଝିକେ ଇନଫେକ୍ସନ ହେଇଗଲା ଯେ ଇଟା? ଇନଫେକ୍ସନ ନାଇଁ ସେ ବୋ। ହଁ। ଇମ୍ପ୍ରେସ ହେ ବେଟା। ଓ ହେଟା ବୋ, ହେଟା। କାଣା କହେଲୁ କହ ତ ତୁଇ? ବତା। ପହଲା ଉଠ ମତେ ଦୁହେ। ହଁ, ଏ ବୋ, ଉଠା, ଉଠା। ଏତ୍କି ଜ୍ଞାନଟେ ଦେବା ନାଇଁ ଉଠ। ହଁ। ତମକୁ ଦୁହେକୁ ଯେନ୍ କଥା କହିଲେ କି ନି, ହଁ। ଇ ଦୁହେକୁ ହେ କଥା କହିଲି। କାଣା କହିଲୁ? ମୁଇଁ ଭଲ୍ ସୁତର୍ ପିଲା ଗୁଟେ, ନାରୀକେ ବହୁତ ସମ୍ମାନ ଦେସି। ହେଇ ଗୁଟେ ତ କଥା କହିଲି, ଦୁହିଟା ଝଡ଼ି ପଡ଼ଲେ ଇମ୍ପ୍ରେସ। ଓହୋ, ଯେନ୍ ସମ୍ମାନ ଦଉଛୁ ଶଲା ଦୁହି ଦୁହିକୁ ଲଟକେଇ ଦେଇଛୁ ଜି। ବାସ୍। ହଁ। ଟିକେ କଥାରେ ତୁଇ ଇମ୍ପ୍ରେସ ହେଇଗଲୁ ବେ ତୁଇ। ହେଁ? ତୋତେ ଲାଜ ନାଇଁ ଲାଗବା? ରହ ରେ, ତୁଇ ଥାକି ଦେ, ମୁଇଁ ଟିକେ ମାରସି ଝାଡ଼ସି। ଆଉ ତୋତେ ସରମ ନାଇଁ ଲାଗବା ରେ ମାଏଝି? ହେଁ? ଇ କାଣା କହିଦେଲା ଯେ ବୁଆ? ସେ କାଣା ଇନଫେକ୍ସନ ହେଇଗଲା ଯେ, ଇନଫେକ୍ସନ? ହଁ ରେ, ତୁମେ ତ ସବୁବେଲେ ମଦ ପିଇ କରି ଆଏସ, ଇମାନେ ତ ମଦ ବି ନାଇଁ ପିଅନ୍। ହେଥିର୍ଲାଗି ଇମ୍ପ୍ରେସ ହେଇଗଲା। ଏ, ସବୁ କଥା ଛାଡ଼, ହେଲା। ତୁଇ ମୁଇଁ ଭାବ୍ ପ୍ୟାର କେ ଦେଖସି, ମୋର୍ ଭାଇ ଭାଇ ହେ, ହଁ, ହେଲା। ହଁ। ତୁଇ ମୋର୍ ମାଏଝିକେ ନେଇଯା, ଲେକିନ୍ ସେ ଥାଉ, ହେଲା। ଶୁନ୍ ତ। ହଁ। ଦେଖ, ଟୁକେଲକୁ କାଣା ଦରକାର? ଟିକେ ସମ୍ମାନ ଦରକାର, ଯେନ୍ଟା କି ତମର ଦ୍ୱାରା ହେଇ ନାଇଁ ପାରେ। ସକାଲେ ବେଲେ ପୁରା ତ ପିଇ କରି ଆସବ, ଗୁନ୍ଦଲେ ଘାଟି ହେବ। ଆର୍ ଇମାନେ ନା ମଦ ପିସନ୍, ନା ବିଡ଼ି ପିସନ୍, ନା ସିଗାରେଟ୍ ପିସନ୍। ତ ଇମାନଙ୍କ ସାଙ୍ଗେ ଯିମୁ, ତମର ସାଙ୍ଗେ ଯିମୁ। ତୁଇ ତାର ସାଙ୍ଗେ ଯିବୁ ତ? ଏ ବାବୁ, ତୁଇ ତାକେ ରଖି ପକା ହେଲା, ବାକି ମୋର୍ ହିରୋଇନ ଛାଡ଼ି। ଏଇ, ହିରୋଇନର ନାଁ ନି ଧର୍। ଶୁନ୍, ହଁ। ମତେ କିଛି ଦରକାର ନାଇଁ ନ। ହଁ। ହେଲା? ହଁ। ତୁଇ ଇତାକେ ଯା। ଲେକିନ୍ ସେ ତାକେ ରଖବୁ। ମୁଇଁ ସେଟିଂ ପିଲାଟା ଭାଇ, ପ୍ଲିଜ। ହେ କଥା ତୁଇ ନିଜେ ପଚରା। ହେଁ? ନାଇଁ, ନାଇଁ, କାଁ ପଚରା ପୁଚରି? ତୁଇ ତାକେ ରଖ, ତାକେ ମୋର୍ ଚାହନା ନାଇଁ ନ, ଏ, ତୁଇ। ନାଇଁ, ନାଇଁ, ବିଲକୁଲ ହୋଇ ନାଇଁ ପାରେ। ତୁଇ ତାକେ ନେ, ହେତାକେ ରଖ। ନାଇଁ, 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 ଦେଖ, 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 ଭାଇ, ତୋର୍ କନିଆକେ ମୁଇଁ ଭଲ୍ ପାଏସି, ଟିକେ ବୁଝ ୟାର। ତ ମୁଇଁ ତୋର୍ କନିଆକେ କାଣା ଧୋକା ଦେସି, ମୁଇଁ ବି ଭଲ୍ ପାଏସି। ନାଇଁ, ନାଇଁ, ହେନ୍ତା ନାଇଁ ହେବା, ମୋର୍ କନିଆକେ ନେବା। ନାଇଁ, ନାଇଁ, ମୋର୍ କନିଆକେ ସେ ନେବା। ନାଇଁ, ନାଇଁ, ତୋର୍ କନିଆକେ ନେବା। ତୋତେ କହେଲି ନା, ମୋର୍ କନିଆକେ ନେବା। ନାଇଁ। ଏକ, ଦୁଇ, ତିନ୍, ମାର ଦେଖମା। ଚାଲ ବେ। ଚାଲ ବେ। ଦେଖ, ମୋର୍ କନିଆକେ ନେବା। ମୋର୍ କନିଆକେ ନେବା ବେ। ମୋର୍ କନିଆକେ ନେବା ବେ। ମୋର୍ କନିଆକେ ନେବା ବେ। ଓଏ, ଶୁନ, ଶୁନ, ଶୁନ। ରହ, ତମେ ଶୁନ, ଶୁନ ବେ। କାଁ ହେଲା ମୋର୍ କନିଆ, ମୋର୍ କନିଆ ହଉଛ, ହେଁ? ଏ ତମର ଦୁଇ ଲୋକର୍ କନିଆକେ ନେଇଗଲା ନା। ହେଁ?